ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। କେନ୍ଦ୍ର ସରକାରଙ୍କର ଭିଜନ ଡକୁମେଣ୍ଟ 2047 ଆଧାର ଥି ରାଜ୍ୟ ସରକାର ସମୃଦ୍ଧ ଓଡ଼ିଶା ଗଠନ ଲାଗି ନକ୍ସା ତିଆର କରିଛନ୍। ରାଜ୍ୟର ଅର୍ଥନୀତିକେ 2047 ମସିହା ତକ୍ 130 ଲାଖ କୋଟି ଟଙ୍କା କରବାର୍‌କେ ଇ ରଣନୀତି ତିଆର କରାଯାଇଛି। ଇଥି ଓଡ଼ିଶା ଗଠନର 100 ବଛର ପୂର୍ତ୍ତି ଅବସରେ 2036 ମସିହା ଲାଗି 36ଟା କ୍ଷେତ୍ର ଉପରେ ଫୋକସ୍ କରାଯାଇଛି। ସେନ୍ତା 100 ଲାଖ କୋଟି ନିବେଶ ଲକ୍ଷ୍ୟ ରଖାଯାଇଛି। ବିକଶିତ ଓଡ଼ିଶା ଲକ୍ଷ୍ୟ ପୂରଣ ଦିଗେ ନୂଆ ସୃଜନ, ଉତ୍ତରଦାୟିତ୍ୱ ଆଉ ନାଗରିକଙ୍କର ସହଭାଗିତାକେ ଗୁରୁତ୍ୱ ଦିଆଯାଇଛି। ଇତାକେ ଆହୁରି ବ୍ୟାପକ କରବାର୍ ଲାଗି ରାଜ୍ୟସ୍ତରୀୟ ଭିଜନ ଶାଖା ଆଉ ଜିଲ୍ଲାମାନକେ ଭିଜନ ୟୁନିଟ୍ ଥାପନା କରବାର୍‌କେ ଘୋଷଣା କରାଯାଇଛି। ଓଡ଼ିଶା ଭିଜନ 2036 ଆର୍ 2047 ଥି ଧାରିଜ୍ ଲକ୍ଷ୍ୟ ପୂରଣ କରବାର୍ ଦିଗେ ପଦକ୍ଷେପ ନେବାର୍‌କେ ଗଲାକାଲି ଭୁବନେଶ୍ୱର ଠାନେ ନୀତି ଆୟୋଗର ମୁଖ୍ୟ କାର୍ଯ୍ୟନିର୍ବାହୀ ଆଉ ରାଜ୍ୟ ସରକାରଙ୍କର ଭିନ୍ ଭିନ୍ ବିଭାଗର ସଚିବମାନଙ୍କର ଭିତରେ ଆଲୋଚନା ହେଇଛେ। ଓଡ଼ିଶା ଭିଜନ 2036 ଆଉ 2047 ତିଆର କରବାର୍ ଲାଗି ସଚିବମାନଙ୍କର ଭୂମିକାକେ ନୀତି ଆୟୋଗ ମୁଖ୍ୟ କାର୍ଯ୍ୟନିର୍ବାହୀ ଶ୍ରୀ ବି.ଭି.ଆର୍. ସୁବ୍ରମଣ୍ୟମ ପ୍ରଶଂସା କରିଛନ୍। ରାଇଜେ ବିକାଶର ଗତିକେ ତୁର୍ତି କରିକରି ବିକଶିତ ଓଡ଼ିଶା ଲକ୍ଷ୍ୟ ପୂରଣ କରବାର୍ ଉପରେ ଶ୍ରୀ ସୁବ୍ରମଣ୍ୟମ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ବୈଠକ ଥି ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ସହିତେ ଭିନ୍ ଭିନ୍ ବିଭାଗର ସଚିବମାନେ ଉପସ୍ଥିତ ଥିଲେ। ରାଇଜେ ଦେଖାଦେଇଥିବାର ଝାଡ଼ାବାନ୍ତି ସ୍ଥିତି ଆର୍ ତାର୍ ଆୟତ୍ତ ଲାଗି ନିଆଯାଉଥିବାର ପଦକ୍ଷେପକେ ନେଇକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ଠାନେ ସମୀକ୍ଷା କରିଛନ୍। ସରକାରଙ୍କର ଭିନ୍ ଭିନ୍ ବିଭାଗର ମିଲିତ ଚେଷ୍ଟା ଲାଗି ଡାଇରିଆ ଆୟତ୍ତ ହେଇଛେ ବୋଲି ମୁଖ୍ୟମନ୍ତ୍ରୀ ବୈଠକ ଉତରୁ କହିଛନ୍। ସେ କହିଛନ୍, ଯାଜପୁର, ଭଦ୍ରକ, କଟକ, ଢେଙ୍କାନାଳ ଆଉ କେନ୍ଦୁଝର ଜିଲ୍ଲାନ ଡାଇରିଆ ସଂକ୍ରମିତଙ୍କର ସଂଖ୍ୟା କମବାର ସହିତେ ଜନଜୀବନ ସ୍ୱାଭାବିକ ସ୍ଥିତିକେ ଫିରୁଛେ। ତଥାପି ଲୋକକୁ ସତର୍କ ରହିବାର୍‌କେ ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ସରକାରଙ୍କର ତରଫୁ ବିଶୋଧନ, ସଚେତନତା ଆଉ ଚିକିତ୍ସା ସେବା ଉପରେ ବିଶେଷ ଧ୍ୟାନ ଦେବାର୍‌କେ ମୁଖ୍ୟମନ୍ତ୍ରୀ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ବୟସ୍କମାନଙ୍କୁ ବୋଝ ନାଇଁ ଭାବିକରି ସମ୍ପତ୍ତି ହିସାବେ ସମ୍ମାନ ଦେବାର୍‌କେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଗୁରୁତ୍ୱ ଦେଇଛନ୍। ଭୁବନେଶ୍ୱର ଠାନେ ଜେରିଆଟ୍ରିକ୍ ସୋସାଇଟି ଅଫ୍ ଇଣ୍ଡିଆର ଜାତୀୟ ବାର୍ଷିକ ମଧ୍ୟବର୍ତ୍ତୀକାଳୀନ ସମ୍ମିଳନୀକେ ଉଦ୍ଘାଟନ କରିକରି ରାଜ୍ୟପାଳ ଆମର ପରିବାର, ସମାଜ ଆଉ ଦେଶ ଲାଗି ଅବଦାନ ଦେଇଥିବାର ବରିଷ୍ଠ ନାଗରିକମାନେ ସବୁନୁ ବେଶୀ ସମ୍ମାନ, ଯତନ ଆର୍ ମର୍ଯ୍ୟାଦା ପାଇବାର ହକଦାର ବୋଲି କହିଛନ୍। ରାଜ୍ୟ ସରକାର ଖୁବ୍ ଜଲଦି ରାଜ୍ୟ ଜଳନୀତି କାର୍ଯ୍ୟକାରୀ କରବେ। ଏ ବାବଦେ ଉନ୍ନୟନ କମିଶନର ଆଉ ଅତିରିକ୍ତ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତା ଥି ଗଲାକାଲି ସମୀକ୍ଷା ବୈଠକ ହେଇଯାଇଛି। ସମନ୍ୱିତ ଜଳ ପରିଚାଳନା ଆର୍ ଜଳ ସଂରକ୍ଷଣ ଲାଗି ନୂଆ ନୀତି ଲାଗୁ କରବାର୍ ଲାଗି ଭିନ୍ ଭିନ୍ ଦିଗ୍ ଉପରେ ଶ୍ରୀମତୀ ଗର୍ଗ ଆଲୋଚନା କରିଥିଲେ। ଜରେ ପଡ଼ିଥିବାର ଚତୁର୍ଦ୍ଧାମୂର୍ତ୍ତିଙ୍କର ପୁରୀ ଶ୍ରୀମନ୍ଦିର ଠାନେ ଅଣସର ଉପଚାର ଚାଲିଛେ। 11 ଦିନର ଗୁପ୍ତ ସେବା ଉତରୁ ଗଲାକାଲି ଏକାଦଶୀ ତିଥି ଦିନ ଦଶମୂଳ ମୋଦକ ଉତ୍ସବ ଲାଗି ହେବାର ଉତରୁ ମହାପ୍ରଭୁମାନେ ଜରନୁ ପୂରା ବହଲେଇଛନ୍। ଆଏଜ୍ ଦ୍ୱାଦଶୀ ତିଥିନ ଦଇତାପତିମାନେ ଶ୍ରୀନଅରକେ ଯାଇକରି ମହାପ୍ରଭୁମାନଙ୍କର ସୁସ୍ଥ ହେବାର ଖବର ଗଜପତି ମହାରାଜଙ୍କୁ ଦେବାର ପରମ୍ପରା ରହିଛେ। ବିଶ୍ୱ ପ୍ରସିଦ୍ଧ ପୁରୀ ରଥଯାତ୍ରାକେ ଶୃଙ୍ଖଳିତ ଭାବେ ପାଳନ କରବା ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ଆଏଜ୍ ଗୁଟେ ସ୍ୱତନ୍ତ୍ର ସମୀକ୍ଷା ବୈଠକ ବସବା। ଦିନର 11 ବଜେ ପୁରୀ ପୌର ସଦନ ଠାନେ ହେବାର୍‌କେ ଥିବାର ବୈଠକ ଥି ରଥଯାତ୍ରାକେ ନେଇକରି ପ୍ରଶାସନିକ ସ୍ତର ଥି ହେଇଥିବାର ତୟାରୀ ଉପରେ ମୁଖ୍ୟମନ୍ତ୍ରୀ ସମୀକ୍ଷା କରବେ। ବନ୍ୟଜନ୍ତୁମାନେ କରୁଥିବା ନୁକସାନ ବାବଦ ସାହାସ ଟଙ୍କା ବଢ଼ାବାର୍‌କେ ନେଇକରି ଗଲାକାଲି ରାଜ୍ୟ ଜଙ୍ଗଲ ଆଉ ପରିବେଶ ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ବିଜ୍ଞପ୍ତି ଅନୁସାରେ ବନ୍ୟଜନ୍ତୁ ଆକ୍ରମଣ ଥି ଜୀବନ ଗଲେ ମିଲୁଥିବାର ଅନୁକମ୍ପା ସାହାସ ଟଙ୍କାକେ 4 ଲାଖନୁ 10 ଲାଖ ଟଙ୍କାକେ ବଢ଼ାଯାଇଛେ। ସେନ୍ତା ଘର ଦୁଆର ଆଂଶିକ ନୁକସାନ କଲେ 10,000 ଟଙ୍କା ଦିଆଯିବା। ରାଜ୍ୟ ସରକାର ସରକାରୀ ଚାକିରି ଲାଗି ଆବେଦନର ବୟସ ସୀମା 42 ବଛରକେ ବଢ଼ାବାର ଉତରୁ ଓଡ଼ିଶା ଲୋକସେବା ଆୟୋଗ, ଓପିଏସସି ତରଫୁ ଗଲାକାଲି ପହେଲା ନିଯୁକ୍ତି ବିଜ୍ଞପ୍ତି ବାହାରିଛେ। ଇଥି ରାଇଜେ ଖାଲି ପଡ଼ିଥିବାର 506 ସହକାରୀ ପ୍ରାଣୀ ଚିକିତ୍ସକ ପଦବୀ ପୂରଣ ଲାଗି ଆବେଦନ ଆହ୍ୱାନ କରାଯାଇଛି। ସମ୍ବଲପୁର ଜିଲ୍ଲାନ ଡାଲୁଆ ଧାନ ଘିନା ପ୍ରକ୍ରିୟା ଶେଷ ଖେପ୍ ଥି ପହଞ୍ଚିଛେ। ଧାନ ବିକବାର ଲାଗି ଆଘନୁ ପଞ୍ଜୀକୃତ ହେଇଥିବାର ଚାଷୀମାନଙ୍କର ଭିତରୁ ଆଉ ମାତରକ 184ଟା ଟୋକନ ବାକି ରହିଛେ। ଇ ଖେଡ୍ 16,164 ଜଣ ଚାଷୀଙ୍କର ଠାନୁ 13,81,000 କୁଇଣ୍ଟାଲ ଧାନ ଘିନା ଯାଇଛି। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ବଙ୍ଗୋପସାଗରନ ସକ୍ରିୟ ହୋଇଥିବା ଲଘୁଚାପର ପ୍ରଭାବ ଥି ଆଏବା 24 ତାରିଖ ତକ୍ ରାଇଜେ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ ପଶ୍ଚିମ ଓଡ଼ିଶା ସହିତ 17ଟା ଜିଲ୍ଲାନ ଘଡ଼ଘଡ଼ି ସାଙ୍ଗେ ଜବର ବର୍ଷା ହୋଇପାରେ ବୋଲି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରିଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।